ନମସ୍କାର ଦର୍ଶକ ବନ୍ଧୁ, ଆଜି ଆମର ପ୍ରୋଗ୍ରାମ ଅଛେ ସଇଁତଲା ପାଖେ ମାକ୍ରି ଗାଁନ। ଆର୍ ଯେତେ ବି ଆମର ଫ୍ୟାନ୍ ଦର୍ଶକ ଭାଇ ବହେନ ମାନେ ଅଛ, ସମସ୍ତେ ଆସ, ଫୁଲ୍ ଏନ୍ଜୟ କର୍ମା, ଫୁଲ୍ ମସ୍ତି କର୍ମା, ଫୁଲ୍ ଧମାକା କର୍ମା। ଆମର ସଇଁତଲା ପାଖେ ବଡ଼ମାଲ, ବଡ଼ମାଲ ପାଖେ ମାକ୍ରି ଅଛେ। ଆଉ ସେ ଗାଁକେ ଆସ, ଯେତେ ବି ଆମର ଫ୍ୟାନ୍ ଫଲୋଇଂ ଦର୍ଶକ ଦର୍ଶିକା ଭାଇ ବହେନ ମାନେ ଅଛ, ସମସ୍ତେ ଆସ, ଫୁଲ୍ ଏନ୍ଜୟ କର। ମୋ ଡ୍ରାଇଭର ଭାଇ, ଦୁଇ ପଦ କହିଦିଅ। ମୁଇଁ ଆର୍ କାଣା କହିବି? ହାଁ? ଆଉର୍ ଆପଣମାନେ ସୁବର୍ଣ୍ଣ ସୁଯୋଗ ନାଇଁ ହରଉନ୍। ଆଉର୍ ବହୁତ ଜଲ୍ଦି ଆମେ ପହଞ୍ଚି ଯାଉଛୁ ମାକ୍ରି ଗାଁକେ। ଆର୍ ଯେତେ ବି ସେ ଅଞ୍ଚଳ ମୋର୍ ଫ୍ୟାନ୍ ଫଲୋଇଂ ଭାଇ ବହେନ ମାନେ ଅଛ, ସମସ୍ତେ ଆସ। ମୋର୍ ଧୁନକେଡ଼ା ଗାଁର ସମସ୍ତେ ମୋର୍ ଅତି ସ୍ନେହ ଆଦରର, ମୋର୍ ସ୍ନେହ ଆଦରର ଭାଇ ବହେନ ମାନେ ସମସ୍ତେ ତୁମେ ଆସ। ଆରୁ ଆମର ବଡ଼ମାଲ ଫପ୍ସିର ମୋର୍ ସୁରଜ ଭାଇ, ସୁରଜ ମହାନନ୍ଦ, ସେ ଭାଇ ବି ତୁମେ ଆସ। ଆଜି ଆମେ ଯାଉଛୁ ତୁମର ଏରିଆ। ଆଉ ଯେତେ ବି ସେ ଅଞ୍ଚଳର ମୋର୍ ଫ୍ୟାନ୍ ଫଲୋଇଂ ଅଛ, ସମସ୍ତେ ଆସ। ଆର୍ ମୋର୍ ଗୋଟେ ଫେସବୁକ୍ ଅଛେ, ମୋର୍ ଶେଷଦେବ ମହାନନ୍ଦ, ଆପଣମାନେ ସେଟାକେ ବି ଟିକେ ଫଲୋ କରବେ। ଆର୍ ମୋର୍ ଚ୍ୟାନେଲ୍ ବି ଅଛେ ଶେଷଦେବ କୃଷ୍ଣ ଅଫିସିଆଲ୍, ସେଟାକେ ବି ଆପଣମାନେ ଟିକେ ଫଲୋ କରବେ, ସରି, ଫଲୋ ନା ସବସ୍କ୍ରାଇବ୍ କରବେ। ଆରୁ ମୁଇଁ କେନ୍ କେନ୍ ନାଚି ଯାଉଛେଁ, କାଣା ଯେ ମୁଇଁ ଆପଣମାନଙ୍କୁ ଅପଡେଟ୍ ଆମର ପାଇପାରବେ। ଆର୍ ଯେତେ ବି ମୋର୍ ବଲାଙ୍ଗୀର ଡିଷ୍ଟ୍ରିକ୍ଟର ଯେତେ ବି ମୋର୍ ଫ୍ୟାନ୍ ଫଲୋଇଂ ଅଛ, ସମସ୍ତେ ଶେଷଦେବ ମହାନନ୍ଦକେ ଯେତେ ବି ଭଲ ପାଉଛ ଭାଇମାନେ, ଆଜି ଆସ, ଫୁଲ୍ ମସ୍ତି କର୍ମା। ସଜନୀରେ ମନ ଯାହା ଲାଗୁଛି। ଆସ ମାକ୍ରି ଗାଁକେ, ଆର୍ ଆପଣମାନେ ଅବହେଳା ନାଇଁ କରୁନ୍। ଆଜି ଫୁଲ୍ ଧମାକା କର୍ମା, ଘର ସମା ଉପଲକ୍ଷେ ଆମେ ଯାଉଛୁ। ଆସ ଭାଇ ବହେନ ମାନେ, ଫୁଲ୍ ଏନ୍ଜୟ କର୍ମା। ଏତ୍କି କହିକି ରହୁଛେ। ନମସ୍କାର।